ସୋ ହେଲୋ ଗାଇସ୍, ସମସ୍ତକେ ମୋର୍ ଜୁହାର। ଆରୁ କେନ୍ତା କେନ୍ତା ଅଛେ ସଭେ? ମୁଇଁ ତ ବହୁତ ଭଲ୍ ଅଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଭିଡ଼ିଓ ଷ୍ଟାର୍ଟ କର୍ମା ଚାଲ। ତ ଏଇଟା ଆମେ ବାହାରିଲୁ, ଆଜକେ ଲାଷ୍ଟ ସୋମବାର ଥିଲା, ମନ୍ଦିର ବାହାରିଲୁ। ଏଇଟା ଆମେ ଦୁଇଟା, ଚଲ ଆଗକେ ଦେଖାବି। ଆଉ ଦେଖ, ଯାଉଛୁ ଏଇଟା। ଆଉ ଏଖେନ୍ ଆମର୍ ଭଞ୍ଜା ଗୁଟେକେ ନେଇକିରି ଯିମୁ। ଏଇଟା ଦେଖ, ବାହାରିଲୁ ଏଇଟା ଭଞ୍ଜାକେ ନେଇକିରି। ଆଉ ଏଇଟା ବାହାରିଲୁ ଆମେ କର୍ଲା ଜଙ୍ଗଲ ବାଟେ। ଆଉ ଏଇଟା ବାହାରିଲୁ, ପହଞ୍ଚିଗଲୁ ବାରଗାଡ଼, ମୋର୍ ସାଙ୍ଗ ଘରଟା। ଆଉ ଦେଖ, ଏଇଟା ହୁଡ଼କୁଡ଼ି ଛକ୍। ଆଉ ଏଇଟା ତାର୍ ବାଦ ଗଲୁ ଆମେ, ଏନେ ଦେଖ, ଝିଲ୍ ଅଛି। ବାଗଡିହି ଯିମୁ କହ ତ ପହେଲା ମହାକାଲ। ତ ଏଇଟା ଆମେ ବାହାରି ଗଲୁ ମହାକାଲ ମନ୍ଦିର ଯିବାର୍ ଲାଗି। ବାଟେ ହେଇଗୁରା ଗଞ୍ଜେଇ ପିଉଥିଲେ। ଏଇଟା ଦେଖ, ମୋର୍ ଚୁଟି କେନ୍ତା ହେଇଥିଲା ଯେ। ଏଇଟା ପହଞ୍ଚି ଗଲୁ ଆମେ ବାଗଡିହି। ତ ଏନେ ମନ୍ଦିର୍ ନେ ଦେଖ, ଭୋଗ ଦଉଥିଲେ, ମନ୍ଦିର୍ ନେ ପୂଜା ବି କରି ସାରିଥିଲେ ନ ହେନେ କାଏଁ। ଆଉ ଆମେ ତ ଇନେ ନି ଢୁକି, ବଟ୍ ଆମେ ମହାକାଲ ଗଲୁ ବେଲେ ଇନେ ନି ଢୁକି ଆମେ। ଆଉ ବାଟେ ଯାଉଛୁଁ, ଦେଖ, ଭିଡ଼୍ ଦେଖ କେନ୍ତା ଅଛନ୍ ଯେ। ଫାଟକ୍ ପାର୍ ହେଲୁ ଆଉ ଇଟା ଚାଲଲୁ ଆମେ ମନ୍ଦିର୍। ତ ପହଞ୍ଚି ଗଲୁ ଆମେ। ବେଶୀ ତ ଲଙ୍ଗ୍ ନି ବନେଇ ଭିଡ଼ିଓ, ମୁଇଁ ସର୍ଟ ହି ବନେଇଛେଁ। ଦେଖ, ଦୁହି ଗାଡ଼ି ମୁହାଁମୁହିଁ ହେଇଯାଇଛେ ବେଲେ ରାସ୍ତା ନିନ, ତ ହେଲେ ଫେର୍ ଯାଉଛୁଁ ଆଡ଼ଜଷ୍ଟ କରିକିରି। ଲୋକ୍ ଗୁରା ଦେଖ କେନ୍ତା ଘୁଡ଼ା ଘୁଡ଼ା ଯାଉଛନ୍ ଚାଲି ଚାଲି। ଇନୁ ନ ଗାଡ଼ି ରଖା ହେଇଛେ ଦେଖ, ଝାରମୁଣ୍ଡା ହେନୁ ନ ଦେଖ, ଗାଡ଼ି କେନ୍ତା ରଖା ହେଇଛେ। କେତେ ବହୁତ ଭିଡ଼୍ ଥିଲା, ବହୁତ ଭିଡ଼୍, ବହୁତ ଭିଡ଼୍ ପୁରା। ତ ଏଇଟା ଚଲ, ଗାଡ଼ି ଗୁଡ଼ା ରଖି ଦେଇକିରି, ଷ୍ଟାଣ୍ଡରେ ରଖିକିରି, ଟିକେଟ୍ କାଟିକିରି ଆମେ ଚାଲଲୁ ଦର୍ଶନ କରବାର୍ ଲାଗି। ଏଇଟା ଦେଖ, ଭଞ୍ଜାକେ ଆମର୍ ଆଗେ ଆଗେ ହଉଛନ୍। ଆଉ ଦେଖ କେନ୍ତା ଭିଡ଼୍ ଯେ ଦେଖ, ଠେଲା ଠୁଲି ବି ହେଇକି ଯାଉଛନ୍ ପୁରା, ଲୋକ୍ ଖସରି ବି ନି ପାରବାର୍। ତ ଏଇଟା ଦେଖ, ଆମେ ଯାଉଛୁଁ। ଏଇଟା ଆମର୍ ମାକଡ଼କେ ଦେଖ କେନ୍ତା ଗିଜିଡୁଛନ୍ ଯେ। ତ ଏଇଟା ଚାଲ, ଧୀରେ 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 କରିକି ଯାଉଛୁଁ। ଦେଖ ମିଠା। ଆଉ ଧୀରେ ଧୀରେ କରି ତ ପହଞ୍ଚି ଗଲୁ ମନ୍ଦିର୍। ବାକି ଦେଖଲି ଯେନ୍ ବତରେ ଭିଡ଼୍ ଥିଲେ ନା, ଦିମାଗ ଖରାପ ହେଇଯିବା। ଦେଖ କେନ୍ତା ଭିଡ଼୍, ପୁରା ଗେଟ୍ ତକର୍ ଲାଇନ୍ ଲମିଥିଲେ ଭଗବାନଙ୍କୁ ଦର୍ଶନ କରବାର୍ ଲାଗି। ବଟ୍ ଆମେ କାଏଁ କଲୁ, ଆମେ ନି ଢୁକଲୁ ହେତେ ଭିଡ଼୍ ଲାଇନ୍ ଥି। ତ ଆମର୍ ଘରେ ବି କାମ୍ ଥିଲା ବେଲେ ଗଲୁ, ଦେଖଲୁ, ଭେଲ୍ ତ ଖାଲି ଥିବେ ହେଲେ ଦର୍ଶନ କରମୁ କହେଲୁ ଯେ, ଖାଲି ନି ଥାଇ ବେଲେ କାଏଁ କରମୁ? ଗଲୁ, ଟିକେ ବୁଲାବୁଲି କରି ଦେଖଲୁ, ଯେନେ ହେଲେ ତ ଦର୍ଶନ କରି ହେବା ବୋଇଲି ଯେ ନି ହେଲା। ତ ଇଟା ଭଞ୍ଜା ମାନକର୍ ସଙ୍ଗେ ଯାଉଛୁଁ। ଇଟା ଆମର୍ ହେମାନେ ବି ଦେଖ। ଆଉ ଇଟା ଦେଖ, ସୁଖିକେ ଦେଖ, ନି ଚିହ୍ନୁଥିଲା ମତେ, ଆଉ ଭଞ୍ଜା ମାନକେ ଦେଖ। ତ ଆଏଲା ମୋର୍ ପାସ୍କେ ସୁଖୀ, ଆଉ କଥାବାର୍ତ୍ତା ଟିକେ ଲାଗଲୁ, ଆଉ ଫିର୍ ଟିକେ ଯେ ଭିଡ଼ିଓ ବନାବି କହିଲି। ମନ୍ଦିର୍ ତ ଦର୍ଶନ କରି ନି ପାରେ, ଆଉ ଇ ପାଖକୁ ତ ଢୁକି ବି ନି ଦଉଥିଲେ କେନ୍ତା। ତ ଗଲୁ ପଛ୍ ପାଖୁ ଟିକେ ଦେଖିକିରି ଇଟା ଭିଡ଼ିଓ ଗୁଟା ଟିକେ ବନାଲି, ବ୍ଲଗିଂ କରୁଥିଲି ବେଲେ। ତ ସେଥିର୍ଲାଗି ଇଟା ପଛ୍ ଆଡ଼ରେ। ଆଉ ଇଟା ଦେଖ ସୁଖୀ। ଆଉ ଆଇଲି, ଦି ବବି ମାନେ ବି ଆଇଥିଲେ, ଆଉ ଦି ବବି ଦେଖ, ଆଉ ଏରାର୍ ସାଙ୍ଗେ ଭେଟ୍ ହେଲି। ଆଉ ଇ ତାରର୍ ଆମର୍ ଚପଲ୍ ହଜି ଯାଇଥିଲା, ମତଲବ୍ କିଏ ଗୁଟେ ଚୁରେଇ ନେଇଗଲେ, ନୂଆ ଚପଲ୍ ଥିଲା ଯେ। ତାର୍ ନାଁ ଦେବାଶିଷ। ବେଲେ କାଏଁ କରବା, ଏକଲା ଏକଲା ଖୋଜି ଦେଖଲା, ନି ପାଏଲା ବେଲେ ଚଲ ଭାଗୁଁ କହେଲୁ ଆଉ ବାହାରଲୁ ଏଟା। ଆଉ ଦେଖ, ମୋର୍ ପଛେ ପଛେ ନୁ ଆଉଛେ ସେ। ଆଉ ଚଲ ତନେ ମତେ ଅଧା ଦୂର୍ ନାଇଁ ଛାଡ଼ କହେଲେ। ଆମର୍ ଏଗୁରା ଫେର୍ ବାହାରି ବି ସାରିଥିଲେନ ବେଲେ ହେନେ ଚଲ ଝାଲମୁଢ଼ି ଖାଏମା କହେଲି। ଆଉ ଦେଖ, ମୋର୍ ଚୁନିକେ କେନ୍ତା ଧରି ଧରିକିରି ସେ ଯାଉଛି ଯେ, ସେ ଧରିଥିବା ଖାଲି। ଆଉ ଇନେ ବନେଇଦେଲା ଝାଲମୁଢ଼ି। ତ ଇନେ ଆମେ ତିନିଟା ମଗେଇ ପକାଲୁ, ଦେବାଶିଷ, ସୁଖୀ ଆଉ ମୋର୍ ଲାଗି। ତ ଇଟା ସୁଖୀ ଧରଲା ଆଉ ଦେବା ଲାଗି ଏଖିନ୍ ଦେବେ ଆଉ ମୋର୍ ଲାଗି ଫିର୍। ତ ଆମେ ଖାଇ ପକାଲୁ ଝାଲମୁଢ଼ି। ଆଉ ଦର୍ଶନ ତ କରି ନି ପାରଲୁ ଭଗବାନଙ୍କର୍, ନିରାଶ ହେଇକିରି ଭାଗୁଛୁଁ ବେଲେ କାଏଁ କରବ? ଫାଷ୍ଟ କରିଥିଲେ ହିଁ ଖାଇକେ ପଡ଼୍ସି। ତ ଖାଇଦେଲୁ ଏନେ ଆମେ ମୁଢ଼ି। ଆଉ ଏଖେନ୍ ଯିମୁ ଆମେ ଘର୍। ଏଗୁରା ତାପନେ ତାଙ୍କର୍ ଦି ଯିବେ, ଆଉ ଗୁରା ଆଇଛନ୍ ଯେ ମତେ ଅଧା ଦୂର୍ ଆନି ଛାଡ଼ିଥିଲେ, ଆଉ ମୁଇଁ ଏଛେନ୍ ପଲାବି। କେନ୍ତା କହୁଛି ଦେଖ। ତ ଏଇଟା ଫିର୍ ବାହାରି ଗଲୁ ଦେଖ। ଆଉ ଏଟା ଆମର୍ ବୁବା ଗୁଟେ ଥିଲା। ତ ଏଇଟା ଆମେ ସଭେ ଫିର୍ ହେନେ ଦର୍ଶନ କରି ନି ପାରଲା ଯେ କାଁ ହେଲା, ମେଢାନେ କର୍ମା କହେଲେ। ତ ହଁ ବଏଲି ମୁଇଁ, ଆଉ ଫିର୍ ଗଲୁଁ ମେଢା, ଯାଉଥିଲୁଁ ବାଟେ ଏଇଟା ଦେଖ। ଯେ କାଁ କରବ, ମେଢାନେ ବି ଏତେ ଭିଡ଼୍ ଥିଲା ଯେ ମନ୍ଦିର୍ ଢୁକବାର୍ ବି ଅସମ୍ଭବ ଥିଲା ହେନେ ବି। ଯାଉଛୁଁ, ଏଇଟା ତ କାଣା କାଣା ଆଇଛି ଫେର୍ ଚଲ ତୁମକେ ଦେଖାବି। ତ ଦେଖ, ସୁନ୍ଦରୀ ସୁନ୍ଦରୀ ଟୁକେଲ୍ ମାନେ। ଏଇଟା ଦେଖ, ଆମର ଦେଖ ଆଗେ ଆଗେ ଯାଉଛନ୍ ଦୁଇଟା। ଆଉ ଦେଖ, ଛୋଟା ବାଲା ରେହଟି ହେଇଛେ, ଛୁଆଗୁରା ବସିଛନ୍। ଏଇଟା ଯାଉଛୁଁ ଦେଖ। ସେ ଜଣକେ ଖୁଜୁଥିଲା ଯେ ପାଏଲା ଯେ ପଏସା ନି ମିଲଲା ତାତି। ତ ତାର୍ ସାଙ୍ଗେ ଗୁଟେ କହିଥିଲା ଭାଇ ବୋଇଲେ ନି ଭେଟ୍ ହେଲୁଁ ବୋଇଲେ କେନେ ଖାଏମା ବୋଇଲେ। ତାର୍ ବାଦ୍ ଦେଖିକିରି ଟିକେ ଖାଇ ମନ୍ ନାଇଁ ଲାଗ୍ଲା। ତାର୍ ବାଦ୍ ଚଲ ଭାଗୁଁ କହେଲୁଁ। ଏଇନେ ଦେଖ, ଏକ୍ସିଡେଣ୍ଟ ହେଇଥିଲା, ଦେଖ କାଣା କାଣା ପଡ଼ିଯାଇଛେ। କୁଲଟା ବାଟେ ଆଏଲୁଁ ତ ଦେଖ, ଏଇଟା କୁଲଟାରେ ବର୍ଷା ଦେଇଛେ ଯେ କେନ୍ତା କରିଦେଇଛେ ରାସ୍ତାକେ ଦେଖ। ତ ଭଗବାନଙ୍କର୍ ଦର୍ଶନ ନାଇଁ ହେଇପାରଲା ଦୁହିଠାନେ। ତ ଚାଲୁଁ କହେଲୁଁ, ପଲୁଁ କହେଲୁଁ, ଏଟା ହସ୍ପିଟାଲ ଧାମରାର। ତ ଚାଲ ଏଇନେ ହେଲେ ଗୁପଚୁପ୍ ଖାଏମା କହେଲୁଁ। ଫିର୍ ପଚରାଲୁଁ ଯେ ମିଠା ଗୁପଚୁପ୍ ନି ଥାଇ ବେଲେ ଚାଟ୍ ଖାଏମୁ କହେଲୁଁ। ଏଇଟା ମାଗି ପକାଲୁଁ ତିନିଟା ଚାଟ୍ ଆଉ ଖାଇ ପକାଲୁଁ। ଆଉ ଫିର୍ ପଲେଇ ଆଇଲୁଁ ଘର୍। ତ ଆଇଲେ ମତେ ଘରେ ଛାଡ଼ିଦେଲେ ବେଖେନ୍। ଆଉ ତାପରେ ଫିର୍ କାମ୍ ଗୁଟେ ଅଛି, ମୋର୍ ଭାଇକେ ଆନି ଯିବାର ଅଛି ବେଲେ ଫିର୍ ଯିବେ। ତ ଏଇଟା ଦେଖ, ବାମରାର ମେନ୍ ମନ୍ଦିର୍, ଯେନେ କି ଖାଲି ପିଲାଗୁରା ପୂଜା କରସନ୍। ଦେଖ କେନ୍ତା ଧେର୍ ଧେର୍ ବସିଛନ୍ ଇହାଦେ, କେନ୍ତା ଘିନୁଛନ୍ ଯେ। ତ କାଣା ଭାବୁଥିବ, କାଉଣ୍ଟରେ। ତ ଏଇଟା ମୁଡ଼ା ଢିପା ବାଟେ ବାହାରିଲୁ ଆମେ ଘର୍। ତ ଏଇଟା ଦେଖ ସ୍କୁଲ, ମିଶନ ସ୍କୁଲ। ଆଉ ଏଇଟା ଦେଖ ତଲେ ତଲେ ଗଲୁ, ଆଉ ଏଇଟା କର୍ଲା ବାଟେ ଯିମୁ ଏଛେନ୍ ଘର୍। ତ ପହଞ୍ଚି ଗଲୁ କର୍ଲା। ଆଉ ଏନେ ଟିକେ ଚାଉମିନ୍ ବନେଇ କହିଲି ମୋର୍ ଶାଶୁ ଆଉ ମୋର୍ ଶ୍ୱଶୁର୍ ଲାଗି, ତ ଆନିଦେଲି ତାଙ୍କେ ଘର୍। ତ ସେଥିର୍ ଲାଗି ଏନେ ଟିକେ ଚାଉମିନ୍ ଭାଜି କହିଲି ଆଉ ତାଙ୍କର୍ ଲାଗି ଚାଉମିନ୍ ନେଇ ପ୍ୟାକିଂ କରିକି ଫିର୍ ଗଲୁ ଘର୍। ମୁଇଁ ଯେନେ ଦେଖ୍ସି ଖାଲି ହେନେ କୁକୁର୍ ଥିସି। ତ ପହଞ୍ଚି ଗଲୁ, ଏଇଟା ଆମେ ଆମର ପଡ଼ା। ତ ଦେଖିପାରୁଥିବ ରାସ୍ତାଘାଟ, ଦେଖ କେନ୍ତା ଡୁଢ଼ା ଗଡ଼ିଆ ହେଇଛେ ଯେ। ତ ପହଞ୍ଚି ଗଲୁ ଆମେ ଘର୍। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ଚ୍ୟାନେଲ୍।